ସମକୁ ସମ୍ବଲପୁରୀ ଜୁହାର। ଆଶା କରୁଛେଁ ଆପଣମାନେ ନିଶ୍ଚୟ ଭଲ୍ ଭାବେ ଥିବେ। ଆପଣମାନେ ମୋର୍ ଶଶୁରଙ୍କୁ ତ ଜାଣିଛନ୍, ମୋର୍ ମ୍ୟାକ୍ସିମମ୍ ଭିଡ଼ିଓରେ ଆପଣ ମୋର୍ ଶଶୁରଙ୍କୁ ଦେଖୁଛନ୍। ଆଜି କାଁ ହେଲା ଯେ ମୁଇଁ ମୋର୍ ଶଶୁରଙ୍କୁ ବିଗିନିଂରୁ ଦେଖଉଛେଁ, ଚାଲୁନ୍ ଆଗକେ ଦେଖମା। ଦାଦା, ହ୍ୟାଲୋ। ହ୍ୟାଲୋ। ଆଜି ହଉଛେ 16th of January 2022, ରବିବାର। ସକାଲ ପାଇଲେ ପୁଷ୍ପୁନି। ପଶ୍ଚିମ ଓଡ଼ିଶାର ଗଣପର୍ବ ଏ ପୁଷ୍ପୁନି। ଯେନ୍ ମାନେ ମୋର୍ ରେଗୁଲାର ଭିଉଅର୍ସ ଆନ୍, ସେମାନେ ତ ଜାଣିଥିବେ। 25th September 2021ରେ ମୋର୍ ଶଶୁରଙ୍କୁ ବ୍ରେନ୍ ଷ୍ଟ୍ରୋକ୍ ହେଇଥିଲା। ତାଙ୍କର ରାଇଟ୍ ସାଇଡ୍ ପାରାଲିସିସ୍ ହେଇଯାଇଥିଲା ଆଉ ତାଙ୍କର ମେମୋରିରେ ବି और ये मम्मी डेलिकेटली फोम बनाते हुए। ବାପାଙ୍କର ମାନେ କିଛି ମନେ ନାଇଁ ଥାଇ, ସେ କାହାକୁ, ଇଭେନ୍ ମତେ ବି ସେ ନାଇଁ ଚିହ୍ନି ପାରୁଥାଇ। ବହୁତ ଖରାପ ଲାଗୁଥିଲା ସେତେବେଲେ। ये दादाजी इरिटेट होते हुए। ଆଜି ଭିଡ଼ିଓଟା ମୁଇଁ ଅପଲୋଡ଼ ଏଥିଲାଗି କରୁଛେ, କାହିଁକିନା ବାପା ପୁରା ଭଲ୍ ହେଇଗଲେନ। ତାଙ୍କର ରାଇଟ୍ ହ୍ୟାଣ୍ଡଟା ସେ ହେତ୍କିରି ଆଉ ୟୁଜ୍ ନାଇଁ କରବାର୍, ଲେଫ୍ଟି ହେଇଗଲେ। ତାଙ୍କର ଯେତେବେଳେ ଧୀରେ ଧୀରେ ମେମୋରି ଆସଲା, ତାରପରେ ନର୍ମାଲ ହେଲେ ଧୀରେ ଧୀରେ। ସଡନ୍ ତ ଠିକ୍ ନାଇଁ ହେଇ, ମିଛ କାଇଁ କହେମି, ଟାଇମ୍ ଲାଗଲା, କିନ୍ତୁ ଠିକ୍ ହେଇଗଲେ। ସେଥିଲାଗି ଆମେ ଏଲୋପାଥି ବହୁତ କମ୍ ୟୁଜ୍ କରିଥିଲୁ, ହାର୍ଡ଼ଲି 3-4 ଦିନ। କିନ୍ତୁ ଏଲୋପାଥିର ବହୁତ ସାଇଡ଼୍ ଏଫେକ୍ଟ ଥିଲା, ସେଥିଲାଗି ଆମେ ଆୟୁର୍ବେଦିକ ପ୍ରିଫର୍ କଲୁ। ଫର୍ଷ୍ଟ ଡେରୁ ହିଁ ଆମେ ଆୟୁର୍ବେଦିକ ଟ୍ରିଟମେଣ୍ଟ ଷ୍ଟାର୍ଟ କରିଦେଇଥିଲୁ। ତାରପରେ ଫିଜିଓଥେରାପି ଦିଆ ହେଇଥିଲା। ତ ବାପା ବହୁତ ଜଲ୍ଦି ଲାଗଲା ଆମକୁ, ମାନେ ବହୁତ ଜଲ୍ଦି ରିକଭର୍ କରିଗଲେ। ଯେନ୍ତା କି ପାରାଲିସିସ୍ ଆଟାକ୍ ଆସଲେ ହାର୍ଡ଼ ମାନେ 1.5 ବର୍ଷ, 2 ବର୍ଷ ଲାଗିଯାଏସି, କିନ୍ତୁ ମୋର୍ ଶଶୁରଙ୍କର ହେନ୍ତା ନାଇଁ ହେଇ। ସେ 2 ମାସ, 2.5 ମାସ ଭିତରେ ହିଁ ପୁରା ଠିକ୍ ହେଇଗଲେ। ତାଙ୍କର ଚଲାଚଲିଟା ଏବେ ନର୍ମାଲ କରୁଛନ୍, ଘର ଭିତରେ ନର୍ମାଲ ଚଲାବୁଲା ସବୁ କରିପାରୁଛନ୍। ବାହାରକେ ଗଲେ ଟିକେ ପ୍ରୋବ୍ଲେମ୍ ହେସି, ନୂଆ ରାସ୍ତାରେ ତାଙ୍କୁ ପ୍ରୋବ୍ଲେମ୍ ହେସି, ଅଦରୱାଇଜ୍ ଘରେ ସେ ନର୍ମାଲ ଚଲାବୁଲା କରିପାରୁଛନ୍। କିନ୍ତୁ ଲେଫ୍ଟି ହେଇଗଲେ, ଲେଫ୍ଟ ହ୍ୟାଣ୍ଡରେ ସବୁ କରୁଛନ୍। ତ ସେଭିଂ କରବାରଟା ଲେଫ୍ଟ ହ୍ୟାଣ୍ଡରେ ହେତ୍କିରି ଆଡ଼ଭାଇଜେବଲ୍ ନୁହେଁ, ଯେନ୍ମାନେ ଲେଫ୍ଟି ନୁହନ୍ ବିଗିନିଂରୁ, ତ ସେଥିଲାଗି ଡର୍ ଲାଗ୍ସି। ତ ହେନ୍ତି ତ ତାଙ୍କର ଷ୍ଟ୍ରୋକ୍ ହେଲା ଦିନୁ ଏସବୁ କାମ ଆମେ ନିଜେ କରୁଥିଲୁ, ହେଥିଲାଗି ସେଭିଂଟା ମୁଇଁ ନିଜେ କରିଦେସି। ହଜବେଣ୍ଡଙ୍କର ଉପରେ ମୁଇଁ ଦାୟିତ୍ୱ ନାଇଁ ଦିଏ, କାହିଁକିନା ସେ ନିଜେ ବାହାରକେ ଯାଉଛନ୍ ସବୁବେଳେ, ଘରେ ହାର୍ଡ଼ଲି ରହେସନ୍। ତ ହେତ୍କି ତାଙ୍କୁ ମୁଇଁ ଏନଗେଜ୍ ନାଇଁ କରେଁ ଘରର୍ କାମ ଲାଗି। ଯେତ୍କି ହେଇପାରସି ମୁଇଁ ନିଜେ ମ୍ୟାନେଜ୍ କରବାର୍ ଲାଗି ଚେଷ୍ଟା କରସି। ଏନ୍ତା ନାଇଁ କି ସେ ନାଇଁ କରତେ, ମୁଇଁ ତାଙ୍କୁ ଦାୟିତ୍ୱ ନାଇଁ ଦିଏଁ। ଇ ସବୁ ଦାୟିତ୍ୱ ଗୁଡ଼ାକ ମୁଇଁ ନିଜେ ମ୍ୟାନେଜ୍ କରିଦେସି। ଯେନ୍ଟା ଏକ୍ସେସ୍ ହେସି ମୁଇଁ ତାଙ୍କୁ ଇନଭଲ୍ଭ କରସି। କାହିଁକିନା ସେ ବାହାରେ ମ୍ୟାକ୍ସିମମ୍ ଟାଇମ୍ ରହୁଛନ୍, ଘରକେ ଯେତେବେଳେ ଆସବେ ଟିକେ ତ ସେ ରିଲାକ୍ସ ହେବାର୍ କଥା। ଘରକେ ଆସୁନ୍ ସାର୍ ଯଦି ମୁଇଁ ତାଙ୍କୁ କାମ ବର୍ଗିମି ବେଲେ ହେଟା ଗୁଟେ ଭଲ୍ ଜିନିଷ୍ ନୁହେଁ। ଯେନ୍ଟା ହେଇପାରସି ମୁଇଁ ନିଜେ କରିଦେସି। ଆଉ ମତେ ଲାଗ୍ସି ସବୁ ଲେଡ଼ିଜ୍ ମାନେ ହେନ୍ତା ମେଣ୍ଟାଲିଟିର ହିଁ ଥିସନ୍ କି ଘରେ ଯେତ୍କିରି ନିଜେ କରିପାରବେ ମ୍ୟାନେଜ୍ କରସନ୍। ଯେନ୍ଟା ନିଜର୍ ହାତେ ପାହାନ୍ତରେ ନାଇଁ ହୁଏ, ସେତେବେଲେ ଆମେ ହଜବେଣ୍ଡ ମାନଙ୍କର ଉପରେ ଡିପେଣ୍ଡ କରସୁଁ। ସେଭିଂଟା ଆକ୍ଚୁଆଲି ମୁଇଁ ଯେତେବେଲେ ସାନ୍ ଥିଲି, ମୋର୍ ବାପା ସେଭିଂ କରନ୍, ସେଟା ମୁଇଁ ମାଇଣ୍ଡଫୁଲି ଦେଖେଁ। ତ ମୁଇଁ ନାଇଁ ଜାନିଥାଇ କି ସେ ଜିନିଷଟା ମତେ ଇ ବୟସେ ମତେ ହେଲ୍ପ ହେବା ଜିନିଷଟା। ମୋର୍ ଆଇଡ଼ିଆ ଥିଲା ଟିକେ, କାଁ କରି ବେଲେ ମୁଇଁ ଦେଖିଥିଲି। ଆଉ ଏଇଟା କେନ୍ ରକେଟ୍ ସାଇନ୍ସ ନୁହେଁ ଆଏ। ମୋର୍ ହଜବେଣ୍ଡ ବି ସେଭିଂ ହେସନ୍ ଯେନ୍, ସେଟା ମୁଇଁ ଦେଖିଥିଲି, ମୋର୍ ବାପା ସେଭିଂ ହଉଥିଲେ, ସେଟା ବି ଦେଖିଥିଲି। ତ ପହଲା ଯେତେବେଲେ ମୁଇଁ କଲି, ଫାର୍ଷ୍ଟ ଡେରେ ମତେ ଟିକେ ଟିକେ ଡର୍ ଲାଗଲା। ତାରପରେ ଇହାଦେ ଆଉ ଏନ୍ତା ଡର୍ ନାଇଁ ଲାଗବାର୍। ଏତେ ଦିନ କଲା ଉତରୁ ପ୍ରାୟତଃ 4 ଦିନେ 5 ଦିନେ ଥରେ ସେଭିଂ କରବାକେ ହେସି, ତ ମତେ ଆଉ ଡର୍ ନାଇଁ ଲାଗବାର୍ ସେଭିଂ କରବାର୍ ଲାଗି। ଆଉ ଇହାଦେ କରୋନା ଟାଇମ୍ ବି ଏ, ବହୁତ ଜଣଙ୍କର ମାଇଣ୍ଡରେ ଇଟା ଥିବା, ଯେନ୍ମାନେ ବି ଭିଡ଼ିଓ ଦେଖୁଛନ୍ କି ହଁ, କାଁ ହେଲା ଏନ୍ଥି, ଭଣ୍ଡାରୀ ନିକେ ନେଇଗଲେ ବି ତ ଭଣ୍ଡାରୀ କରିଦେତା ସବୁ ବୋଲିକିରି। କିନ୍ତୁ ଇହାଦେ ଯେହେତୁ କରୋନା ଚାଲିଛେ, ଇଟା ଆଡ଼ଭାଇଜେବଲ୍ ନୁହେଁ ଏ। ଯେନ୍ମାନେ ସିନିୟର ସିଟିଜେନ୍, ସେମାନଙ୍କୁ ଆମେ ବାହାରକେ ଏକ୍ସପୋଜ୍ ନାଇଁ କରବାର୍ କଥା। ଆଉ ସମ୍ବଲପୁରରେ ତ ଇହାଦେ ବହୁତ, ମାନେ ବହୁତ ଜୋରରେ କରୋନା ସ୍ପ୍ରେଡ୍ ହଉଛେ, ଘରେ ଘରେ କରୋନା ପେସେଣ୍ଟ। ତ କାଁ ହେଲା ଯେ ଜାନି ଜାନି ବିପଦକେ ଡାକମା, ଘରେ ମ୍ୟାନେଜ୍ କରିଦେବାର୍ କଥା ବୋଲିକିରି ମୁଇଁ ନିଜେ ଘରେ କରିଦଉଛେଁ। ଆଉ ହେନ୍ତେ ବି ବାପା ତ ଚାଲି ନାଇଁ ପାରୁଥାଇଁ, ଘରେ ହିଁ ଥିଲେ। ତ ସେତେବେଲେ କେନ୍ ଭଣ୍ଡାରୀକେ ତମେ ବାହାରୁ ଡାକବ ଯେ ତାକେ କରୋନା ହେଇଛେ କି ନାଇଁ ହେଇଛେ, ନିଜେ ତ ନାଇଁ ଜାନି। ତ ସେଥିଲାଗି ଆମେ ବାହାରୁ ବି କାହାକୁ ଘରକେ ଏଲାଉ ନାଇଁ କରବାର୍, କେନ୍ସି ଭଣ୍ଡାରୀ ଫଣ୍ଡାରୀକେ। ଆମେ ନିଜେ ଘରେ ମ୍ୟାନେଜ୍ କରିଦଉଛୁଁ। ଇ ଭିଡ଼ିଓଟା ମୁଇଁ ଏଥିଲାଗି ବନାଲି, କାଁ କରି ବେଲେ ବହୁତ ଦିନ ହେଇଗଲାନ ମୁଇଁ ଭିଡ଼ିଓ ନାଇଁ ବନଉଥାଇଁ। କାଁ କରି ନାଇଁ ବନଉଥାଇଁ, ସେଟା ମୁଇଁ ମୋ ନେକ୍ସଟ ଭିଡ଼ିଓରେ ନିଶ୍ଚୟ କହେମି। ଏବେ ଆଲିଶା ଏଇଟା ଅଛେ ଘରେ, ତ କହଲା କି ମା ଦିଅ ସୁଟିଂ କରିଦେମି କହଲା, ବେଲେ ହଁ କର ସୁଟିଂ କହେଲି। ଏନ୍ତେ ତ ମୁଇଁ ପ୍ରତି 3 ଦିନେ 4 ଦିନେ ଏଇଟା କରୁଛେଁ, ଏଇଟା କେତେ ସୁଟିଂ କରବୁ ରେ ମା ବୋଇଲି ଯେ ନାଇଁ ମା କରିଦେଇଥିସି ଭିଡ଼ିଓଟେ ବଏଲା। ତ କରିଦେ ବୋଇଲି, ତ ସୁଟିଂ କରିଦଉଛେ ସେ ଏଇଟା। ତାରପରେ ମୁଇଁ ବାପାଙ୍କର ବାଳ କାଟଲା ବେଲକେ ତାର ଆକ୍ଚୁଆଲି ଗୁଟେ କଲ୍ଟେ ଆସିଗଲା ବେଲେ ସେ କଲ୍ ଆଟେଣ୍ଡ କରବା ଲାଗି ପଲାଲା। ଏଇଟା ମୁଇଁ ବାପାଙ୍କର ଆଇବ୍ରୋଟା ବି ଟିକେ ଟିକେ କାଟି ଦେସି, କାଁ କରି ବେଲେ ବହୁତ ଲମ୍ବା ଲମ୍ବା ହେଇଯାଏସି ସେଟା, ତ କାଟି ଦେସି ସେଟା ସଫା ଲାଗ୍ବା ବୋଲିକରି। ବାପା ମନା କରସନ୍ ଯେ ମୁଇଁ କାଟି ଦେସି। ଇନଫ୍ୟାକ୍ଟ କାଟି କୁଟା ଦେଲେ ନା ସବୁ ଏକ୍ସଟ୍ରା ବାଳ ଗୁଡ଼ାକ କାଟିଦେଲେ ସଫା ଲାଗ୍ବା ତାଙ୍କୁ ବି। ସେ ନିଜେ ସେଟା ଫେର୍ ହଁ ଭଲ୍ ହେଲା ବୋଇଲେ ଦର୍ପଣ ଦେଖଲା ଉତରୁ। ଯେତେବେଳେ ତାଙ୍କର ହୋସ୍ ନାଇଁ ଥାଏ, ମୁଇଁ ସବୁ କାଟି କୁଟା ଦିଆ ବେଲେ କିଛି ରିଆକ୍ସନ୍ ନାଇଁ ଦେଖଉଥାଇ। ଇହାଦେ ତାଙ୍କର ହୋସ୍ ଆସ୍ଲାନ, ସବୁ ଜାଣି ପାରୁଛନ୍ ଯେ ରିଆକ୍ସନ୍ ଦେଖାସନ୍। କିଲ୍ଲାସନ୍ ବି, ବିରକ୍ତ ବି ହେସନ୍ ଯେ ମୁଇଁ ନାଇଁ ଶୁନେ, ଯେ କିଲ୍ଲାଲେ କିଲ୍ଲୁଥାଉନ୍ ବୋଲସି। ତାପରେ ଏଇଟା ମୁଇଁ ବାଳ କାଟି ବସଲି ବାପାଙ୍କର। ତ ଯେନ୍ତା ମୁଇଁ କହୁଥିଲି କି ଆଲିସାର ଗୁଟେ ଏନ୍ତା କଲ୍ ଆସ୍ଲା, ତ ସେ କଲ୍ ଆଟେଣ୍ଡ କରବାର୍ ଲାଗି ପଲାଲା। ତ ବାଳ ମୁଇଁ ଯେନ୍ ବ୍ୟାକ୍ ସାଇଡ଼୍ର କାଟଲି, ସେ ଆଉ ସୁଟିଂ କରି ନାଇଁ ପାରଲା। ଅବଶ୍ୟ ମୁଇଁ ମେଜର୍ କିଛି ନାଇଁ କାଟି, ଖାଲି ଟ୍ରିମିଂ କରିଦେଲି ବାପାଙ୍କରଟା, କାହିଁକିନା ଜଷ୍ଟ 20-25 ଦିନ ଆଗରୁ ବାପାଙ୍କର ବାଳ ମୁଇଁ କାଟିଥିଲି। ତ ସେ ଇହାଦେ ଜଷ୍ଟ ଟିକେ ଟିକେ ବଢ଼ିଛେ, ବେଲେ ଖାଲି ତଲାଡ଼ୁ ଟିକେ ଟିକେ ଟ୍ରିମ୍ କରିଦେଲି। ତ ଏନ୍ତା କରି ଗଲା ମୋର୍ ରବିବାର ଦିନଟା। ଆଜି ଆପଣମାନେ ପୁଷ୍ପୁନି ମନାଲେ କି ନାଇଁ, କି କେନ୍ତା କଲେ, କି ସୋମବାର ଦିନ ମନାବେ, କମେଣ୍ଟ ସେକ୍ସନରେ ଲେଖିବେ। ପୁଷ୍ପୁନି ତିହାରଟା ତ ଏତେ ବଡ଼ ତିହାର, କିନ୍ତୁ କାଁ କର୍ମା, କୋରୋନା ଟାଇମ୍ରେ ଆଉ ସେତେ ଭଲ୍ କରି ଆମେ ସେଲିବ୍ରେଟ୍ ବି କରି ନାଇଁ ପାରବାର୍। ଘରେ ଘରେ ଥାଇକରି ଯାହା କର୍ମା କର୍ମା। ପୁଷ୍ପୁନିର ବହୁତ ଏକ୍ସପେରିଏନ୍ସେସ୍ ଗୁଡ଼ାକ ଅଛେ। ଯେତେବେଲେ ଛୁଆ ଥିଲୁଁ, ସେତେବେଲେ ପୁଷ୍ପୁନି ଅଲଗା ଥିଲା। ଯେତେବେଲେ ନୂଆ ନୂଆ ବିହା ହେଇକରି ମୁଇଁ ଆମର୍ ଗାଁକେ ଯାଇଥିଲି, ମୋର୍ ଶାଶୁଘର୍ ଗାଁକେ ଯାଇଥିଲି, ସେତେବେଲେ ମୋର୍ ଆଇ ଶାଶୁ ସେନୁ ଥିଲେ, ସେତେବେଲେ ପୁଷ୍ପୁନି ଅଲଗା ସେଲିବ୍ରେଟ୍ କରା ହଉଥିଲା। ଗାଁର୍ ମାହୋଲରେ ଅଲଗା ହେସି ଇସବୁ ଯାତ୍ରା ମାନେ, କିନ୍ତୁ ଟାଉନ୍ ଜାଗାରେ ଇତାର୍ କିଛି ମୂଲ୍ୟ ନାଇନ, କେହି ହେତ୍କିରି ଧ୍ୟାନ୍ ବି ନାଇଁ ଦିଅନ୍। ପୁଷ୍ପୁନି ବେଲେ ଖାଲି ହଁ ଘରେ ଘରେ ପିଠାପନା ଛାନିକରି ସମସ୍ତେ ଖାଇ ଖୁଆ ଦଉଛନ୍, କିନ୍ତୁ ଗାଁରେ ପୁଷ୍ପୁନି ଯେନ୍ ମାନସନ୍ ସେଟା ଛେରଛେରା ମାଗି ଆଏସନ୍ ଛୁଆମାନେ। ସେ ସବୁ ଜିନିଷ ଆଉ ଟାଉନ୍ ଜାଗାରେ ନାଇଁନ, ସେ ସବୁକେ ଆମେ ମିସ୍ କରୁଛୁଁ ଇହାଦେ। କେତେ ଭଲ୍ ଭଲ୍ ଜିନିଷ୍ ଗୁଡ଼ାକ ଆମର ସବୁ ଲୋପ୍ ପାଇଯାଉଛେ। ସେଥିଲାଗି ଆମେମାନେ ବି ଦାୟୀ ଆଉ। ଆମେ ନିଜର୍ ଛୁଆକେ ଆମେ କେଭେ ବି ଛେରଛେରା ମାଗବାର୍ ଲାଗି ପଠାମା କେଁ? ନାଇଁ ପଠାବାର୍। ତ ଆମେ କାହାକେ ଦୋଷ୍ ଦେମା? ଆମେ ନିଜେ ତ ସେ ସବୁ ଜିନିଷକେ ଲୋପ୍ କରବାର୍ ଲାଗି ଦାୟୀ ଆଉ। ତ ଆଜି ଦିନଟା ଏନ୍ତା କରି ଗଲା। ଆଶା କରୁଛେଁ ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା ଆଜିର ଭିଡ଼ିଓଟା। ଯଦି ଭଲ୍ ଲାଗଲା, ଭଲ୍ ନାଇଁ ଲାଗଲେ ବି ଲାଇକ୍ଟେ ଦେଇଦେବେ, ଆଉ ଯଦି ନୂଆ ଆନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ରହିଲି, next time with a different set of experience ମୁଇଁ ନିଶ୍ଚୟ ଆସ୍ମି। And last but not the least, ସମସ୍ତଙ୍କୁ ହ୍ୟାପି ପୁଷ୍ପୁନି। ସମସ୍ତେ ଭଲ୍ ଭାବେ ଘରେ ରହିକିରି, ଘର୍ ଭିତରେ ରହିକିରି ପୁଷ୍ପୁନିଟାକେ ସେଲିବ୍ରେଟ୍ କରୁନ୍। ଛୁଆ ପିଲାମାନଙ୍କୁ ବାହାରକେ ବାହାର୍ ନାଇଁ କରୁନ୍। ଏବେ କରୋନା ତ ବହୁତ ଜୋର୍ ସ୍ପ୍ରେଡ୍ ହଉଛେ। ଯେତେ ପାର୍ମା ଘର୍ ଭିତରେ ରହୁଁ, ଆବଶ୍ୟକତା ନାଇଁ ପଡ଼ଲେ, ଜରୁରୀ ନାଇଁ ହେଲେ ବାହାରକେ ନାଇଁ ବାହାରୁଁ। ଛୁଆମାନଙ୍କୁ ବି ଘର୍ ଭିତରେ ରଖୁଁ, ଆମେମାନେ ବି ଘରେ ରହୁଁ। ସବୁ ତ ୱାର୍କ ଫ୍ରମ୍ ହୋମ୍ ହଉଛେ। ଯେନ୍ମାନେ ଫିଲ୍ଡରେ ଅଛନ୍, ସେମାନେ ତ ବାଧ୍ୟ ଆନ୍ ଯିବାର୍ ଲାଗି। ଯେନ୍ତା କି ମୋର୍ ହଜବେଣ୍ଡ, ସେ ବାଧ୍ୟ ଆନ୍ ବାହାରକେ ଯିବାର୍ ଲାଗି। ତାଙ୍କର୍ ମ୍ୟାକ୍ସିମମ୍ ତ ଫିଲ୍ଡ ଟୁର୍ ଥିସି, ସେ ବାହାରକେ ଯାଉଛନ୍। ଆମର୍ଟା କିନ୍ତୁ ୱାର୍କ ଫ୍ରମ୍ ହୋମ୍ ଆଏ, ଆମେ ଘରୁ ଥାଇକରି ଆମେ ଅନଲାଇନ୍ ସବୁ କରୁଛୁଁ, ଆମକୁ ପ୍ରୋବ୍ଲେମ୍ ନାଇଁ ହେବାର୍। କିନ୍ତୁ ଯେନ୍ମାନେ ବାହାରକେ ବାହାରୁଛନ୍, ସେମାନଙ୍କୁ ରିକ୍ୱେଷ୍ଟ ଏ, ପ୍ରିକସନ୍ସ ନଉନ୍, ସବୁବେଳେ ମାସ୍କ ଆଉ ସାନିଟାଇଜର୍ ୟୁଜ୍ କରୁନ୍। ନିଜେ ସେଫ୍ରେ ରହେବେ ବେଲେ ନିଜର୍ ପରିବାରକେ ବି ସେଫ୍ରେ ରଖିପାରବେ। ଚାହେ ସେ ଲେଡ଼ିଜ୍ ହଉନ୍ କି ଜେଣ୍ଟସ୍ ହଉନ୍, ସମସ୍ତେ ନିରାପଦରେ ରହୁନ୍। ଥାର୍ଡ଼ ଲହର୍ ତ ଆସିଗଲା, କାଣା କର୍ମା? ଯେତେ ପାର୍ମା ନିଜକୁ, ନିଜର୍ ପରିବାରକେ, ନିଜର୍ ପଡ଼ୋଶୀ, ଯେତେ ବି ରିଶ୍ତେଦାର ଅଛନ୍, ସମସ୍ତଙ୍କର୍ ଲାଗି ପ୍ରେ କରୁଁ। ସମସ୍ତଙ୍କର୍ ଲାଗି, ଯେତେ ଜଣକୁ ଆମେ ଜାଣିଛୁଁ, ସମସ୍ତଙ୍କର୍ ଲାଗି ପ୍ରେ କର୍ମା କି କେହି ସିରିୟସ୍ ନାଇଁ ହୁନ୍। କୋରୋନା ତ ନିଶ୍ଚୟ ହେବା, ଆଜି ନାଇଁ ହେଲେ କାଲ୍କେ ହେବା, କିନ୍ତୁ ସମସ୍ତଙ୍କର୍ ଲାଗି ପ୍ରେ କରୁଁ କି ସମସ୍ତେ ଜଲ୍ଦି ରିକଭର୍ କରିଯାଉନ୍, ସିରିୟସ୍ ନାଇଁ ହୁନ୍। ରହେଲି, next time with a different set of experience. Take care, bye bye.